ନମସ୍କାର, ମୋର୍ ନାଁ ମୋହନ ପାଲ, ମୁଇଁ ହଉଛେଁ AWPL ର ଗୁଟେ ଡାଇରେକ୍ଟ ସେଲର। ଆଜି ଆମେ ଆସିଛୁଁ ସେରେକେଲା ଗାଁକେ, କାରଣ AWPL ଜୈବିକ ସାର ଜଣେ ଚାଷୀକେ ଦିଆ ହେଇଥିଲା ସେ ଗାଁରେ, ତ ତାଙ୍କର୍ ରିଜଲ୍ଟ ଆମେ ଦେଖବାକେ ଆସିଛୁଁ। ତ ଆସୁନ୍, ଡାଇରେକ୍ଟ ଚାଷୀର୍ ପାଟିରୁ ଶୁଣମା ଯେ ତାଙ୍କର୍ ରିଜଲ୍ଟ କାଣା ହେଇଛେ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର୍ ନାଁ? ପ୍ରତାପ। ଆଜ୍ଞା, ଇ ଗାଁଟା କେନ୍ଟା ସାର୍? ସିରେକେଲା। ସେରେକେଲା ଗାଁ। ପଞ୍ଚାୟତ କେନ୍ଟା? ବିନେକେଲା। ବିନେକେଲା। ଆର୍ ଡିଷ୍ଟ୍ରିକ୍ଟ କେନ୍ଟା ସାର୍? ବଲାଙ୍ଗୀର। ବଲାଙ୍ଗୀର ଡିଷ୍ଟ୍ରିକ୍ଟ। ତ ସାର୍, ଆପଣ ଯେନ୍ ଆଗେ କେମିକାଲ କରୁଥିଲେ ଆର୍ ଇ ବର୍ଷ ଯେନ୍ ଆମର ଜୈବିକ ସାର କଲେ, ଇ ଭିତରେ ଆପଣଙ୍କର ରିଜଲ୍ଟଟା କେନ୍ତା ଲାଗୁଛେ ସାର୍? ନାଇଁ, ଇ ତମର୍ ସାର୍ ଭଲ୍ ଅଛେ କେମିକାଲ ଆଜ୍ଞା। ଆଜ୍ଞା। ହଁ, ଆରୁ ଆଗଲଟା ଟିକେ ଅଲଗା। ଆଜ୍ଞା, ଆଜ୍ଞା, ଆଜ୍ଞା। ବୋଲେ ଆମର ଯେନ୍ ଜୈବିକ ସାର ଦେଇକରି ଆପଣଙ୍କର ଧାନଟା ଭଲ୍ ହେଇଛେ? ଭଲ୍ ଅଛେ। ପୋଲ୍ ନାଇଁ ଯାଏ ଭଲିଆ ତ ଲାଗୁଛେ। ହଁ। ଆର୍ ପତର୍ ବି ପୁରା ଦବଦବୁଛେ। ଦବଦବୁଛେ। ହଁ କି ନାଇଁ? ଆର୍ ରୋଗ ଫୋଗ ବି ତ ନାଇଁ ଲାଗବା। ନାଇଁ, ନାଇଁ। ତ ଆପଣ ଖୁସି ଅଛନ୍ ତ ସାର୍? ଖୁସି ଆଜ୍ଞା, ଖୁସି। ଆଜ୍ଞା। ଖୁସି। ତ ଆଗେ କେମିକାଲ ନୁ କଲା ରୋଗ ଫୋଗ ବି ଲାଗୁଥିଲା? ହଁ। ଆଜ୍ଞା, ଆଜ୍ଞା, ଆଜ୍ଞା। ଧାନ ଟିକେ ଅଲଗା ଥିଲା, ତମର ଔଷଧ ପତର ମେଡିସିନ କଲା, ଧାନ ଟିକେ ଭଲ୍ ଦିଶୁଛେ ଆଜ୍ଞା। ହଉ ସାର୍, ଧନ୍ୟବାଦ ସାର୍। ତ ଆପଣମାନେ ଶୁନଲେ ଚାଷୀର୍ ପାଟିରୁ। ଆସୁନ୍, ତାକର୍ ଧାନ ଟିକେ ଆମେ ଦେଖମା ଯେ ଦେଖୁନ୍, ପତର୍ ମାନେ ଗ୍ରୀନ୍ ଅଛେ, ଧାନ କେନ୍ତା ଖେଡ୍ ଧରିଛେ, କେତେ ସୁନ୍ଦର ହେଇଛେ। ସେ କହେବାର୍ ଅନୁସାରେ ରୋଗ ଫୋଗ ବି ନାଇଁ ଲାଗବା। ଆର୍ ବହୁତ କମ୍ ଖର୍ଚ୍ଚାରେ ବି ଏତ୍କି ବଢିଆ ରିଜଲ୍ଟ ପାଇ ପାରିଛନ୍। ହଁ ଆଜ୍ଞା। ତ ଆପଣମାନେ ତାଙ୍କର୍ ଧାନକେ ଦେଖଲେ, ତ ଏତ୍କି ବଢିଆ ରିଜଲ୍ଟ ଲାଗି ଆମର୍ AWPL କମ୍ପାନୀକେ ସର୍ବପ୍ରଥମେ ଧନ୍ୟବାଦ। ତାର୍ ସାଙ୍ଗେ ଆମର MD sir doctor Sanjeev କୁମାର, ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ। ତାର୍ ସାଙ୍ଗେ ଆମର ମହାଗୁରୁ ରାମବୀର ସିଂ ସାର୍, ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ। Thank you, AWPL.